ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଇଟା ଦେଖୁଁ, ଆମେ ବାଛୁଛୁଁ ଇଟା ଚାଟି ଶାଗ। ଆମର ଆଡ଼େ ଇଟା ଚାଟି ଶାଗ କହେସନ୍। ଆଉ ଇଟା ମୁଇଁ 20 ଟଙ୍କାରେ କିଣିଥିଲି। ଆଉ ଇଟା ମୁଇଁ ମୋର୍ ମା ଘରନେ ଥିଲି ଆଉ ମୁଇଁ ଆଉ ମୋର୍ ଭାଉଜ ଚାଟି ଶାଗ ରାନ୍ଧବାର୍ ଲାଗି ପହେଲା ଇଟା ଆମେ ବାଛି ଦଉଥିନୁ। ତ ଦେଖୁଁ, ତାପରେ ମୁଇଁ ବ୍ରସ୍ କଲି ଆଉ ମୋର୍ ମା ସିଝେଇ ଦେଇଥିଲା କୁଲୁଥ୍। ଆଉ କୁଲୁଥ୍ଟା ଖାଇଲେ ବହୁତ ଭଲ୍ ଏ ଦେହ ଲାଗି। କୁଲୁଥ୍ ପାଣି ପିଇଲେ ବି ଭଲ୍ ଏ। ତ ସେଥିର୍ଲାଗି ମୁଇଁ କୁଲୁଥ୍ ଟିକେ ଖାଇଦେଲି। ଆଉ ଚାଟି ଶାଗ୍କେ ମୁଇଁ ରାନ୍ଧବି କହିଲି। ଆଉ ମୁଇଁ ରାନ୍ଧବାର୍ ଲାଗି ପହେଲା ଟମାଟର୍, ବାଇଗଣ କାଟିଦେଲି ଆଉ କଞ୍ଚା ମିର୍ଚା ଆଉ ଟିକେ ମସଲା ବନେଇଛେଁ, ସୋର୍ଷ, ଜିରା ଆଉ ରସୁଣ ଦେଇକରି। ତାପରେ ମୁଇଁ କଡ଼େଇ ବସେଇଦେଲି ଆଉ କଡ଼େଇରେ ଏବେ ତେଲ୍ ଟିକେ ଦେଇଦେଲି। ଦେଖୁନ୍, ଆଉ ଚାଟି ଶାଗ୍ରେ ମସଲା ବି ଟିକେ ଦେଲେ ଭଲ୍ ଲାଗ୍ସି, ତ ସେଥିର୍ଲାଗି ମୁଇଁ ହେନ୍ତା କରିଛେଁ। ଆଉ ଏବେ ଇଟା ତେଲ୍ଟା ଗରମ୍ ହେଇଗଲାନ। ଇଥି ମୁଇଁ ଏବେ ଟିକେ ସୋର୍ଷ ଟିକେ ଫୁଟେଇଦେମି। ଦେଖୁନ୍, ମୋର୍ ସୋର୍ଷ ଫୁଟିଗଲାନ। ଏବେ ମୁଇଁ ଏଥି କଞ୍ଚା ଲଙ୍କା ପକେଇଦେବି। ତ ଏଥି ମୁଇଁ କଞ୍ଚା ଲଙ୍କା ଏବେ ପକେଇଦେଲି ଆଉ ଏଥିରେ ମୁଇଁ ଏବେ ମସଲା ଟିକେ ଦେଇ ଦଉଛେଁ। ଦେଖୁନ୍, ମୋର୍ ମସଲା ଇଟା ହେଇ ଆସିଲାନ। ମସଲା ହେଇ ଆସିଲାନ, ତ ଏଥି ମୁଇଁ ହଳଦୀ ଟିକେ ବି ଦେଇ ଦଉଛେଁ। ଦେଖୁନ୍, ଇଟା ମସଲା ମୋର୍ ଭାଜି ହେଇ ଆସିଲାନ। ଆଉ ଏବେ ମୁଇଁ ଏଥି ଟମାଟର୍ ଆଉ ବାଇଗଣକେ ପକେଇଦେବି। ପହେଲା ଟମାଟର୍, ବାଇଗଣକେ ମୁଇଁ ଭାଜି କରି ଟିକେ ସିଝିଲା ପରେ ମୁଇଁ ଶାଗ୍ଟା ଦେବି। ତ ପହେଲା ହେଥିର୍ଲାଗି ଟମାଟର୍, ବାଇଗଣ ପକେଇଦେଲି। ଇଟା ଏଛେନ୍ ମସଲା ଥି ଭଲ୍ କରି କଷିଦେବି। ଆଉ ଇଥିରେ ମୁଇଁ ଏବେ କିଛି ନି, ଖାଲି ଲୁନ୍ ଟିକେ ମୁଇଁ ଦେଇଦେବି ଆଉ ଇଟା ମୁଇଁ ଟିକେ ସିଝବାର୍ ଲାଗି ଛାଡ଼ିଦେବି। ତ ଦେଖୁନ୍, ଆଗେ ଆମେ ଗାଁରେ ଥିଲାବେଲେ ଚାଟି ଶାଗ୍ଟା ସବୁ ଆମର୍ ବାରିମାନକେ ମିଲୁଥିଲା, ତ ଆମେ ଘିନ୍ବାର୍ ଲାଗି ନି ପଡ଼ୁଥିଲା, ଆନି ଆସୁଁ। କିନ୍ତୁ ଏଥର ହେଇଛେ କି ଯେ ମୁଇଁ କହି ନି ପାରେ। ଆଉ ମୁଇଁ ରାତିନ ଆସିଲି, ତ ହେଥିର୍ଲାଗି ଇନେ ମୁଇଁ ଆନିଥିଲି ଚାଟି ଶାଗ୍ କିଣିକରି। ତ ମୁଇଁ ରାନ୍ଧିନି ଆଉ ମୁଇଁ ନେଇକରି ପଲେଇଥିଲି ମୋର୍ ମା ଘର୍କେ ଆଉ ସେନେ ମୁଇଁ ରାନ୍ଧ୍ଲି। ଦେଖୁନ୍, ଏଇଟା ମାନେ ଟମାଟର୍ ଆଉ ବାଇଗଣଟା ଭଲ୍ କରି ସିଝିଗଲାନ। ଆଉ ଏଥିରେ ମୁଇଁ କିଛି ନି ଦେବାର୍, ହେନ୍ତା ଖାଲି ମୁଇଁ ଶାଗ୍କେ ଖାଲି ପକେଇଦେବି। ଏଇଟା ଟିକେ ଟମାଟର୍, ବାଇଗଣଟା ଟିକେ ଭଲ୍ କରି ମିକ୍ସ କରିଦେଲି। ଦେଖୁନ୍, ଏବେ ପୁରା ମାନେ ଭଲ୍ କରି ପୁରା ସିଝିଗଲାନ। ତାପରେ ଇନେ ମୁଇଁ ଭଲ୍ସେ ବାଛି କରି, ମାନେ ମୁଇଁ ଧୁଇ କରି ରଖଲା ଚାଟି ଶାଗ୍ ଇନେ ଏଛେନ୍ ମୁଇଁ ପକେଇଦେଲି। ଦେଖୁନ୍, ଆଉ ଅଧା ଲୋକ୍ ଇଟାକେ ଚାଟି ଶାଗ୍କେ ମାନେ ଆମେ ବି ହେନ୍ତା କରୁଥିଲୁ, ମୋର୍ ମା ଘରନେ ବି ହେନ୍ତା ରାନ୍ଧସନ୍ କି ମାନେ ଟିକେ ସେଟା ସେପାରେଟ୍ ସିଝେଇ ଦେସନ୍, ତାର୍ ପରେ ସେ ପାଣିଟା ପକେଇ ଦେସନ୍ ଆଉ ଗୁଟେ ପାଣିରେ ମାନେ ଆଉ ଟିକେ ପାଏନ୍ ମିଶେଇ କରି ସେଟାକେ ରାନ୍ଧସନ୍। ତ ହେନ୍ତା କଲେ କାଣା ହେସି, ଚାଟି ଶାଗ୍ଟା ଟିକେ କଷାଲିଆ, ମାନେ ଶାଗ୍ ଏ କଷାଲିଆ ଲାଗ୍ସି। ଆଉ ହେଥିର୍ଲାଗି ସେମାନେ କହେସନ୍ କି ସିଝେଇ କରି ରାନ୍ଧସନ୍ ବୋଲି, କିନ୍ତୁ ହେନ୍ତା ନି। ଆଉ ଇ ରାନ୍ଧବାର୍ଟା ମୁଇଁ ମୋର୍ ଶାଶୁ ପାଖେନୁ ଶିଖିଛେଁ ଆଉ ସେମାନେ ଏନ୍ତା ରାନ୍ଧସନ୍। ଦେଖୁନ୍, ଚାଟି ଶାଗ୍ଟା ଅଲରେଡ଼ି ପୁରା ସିଝି କରି ଟମାଟର୍, ବାଇଗଣ ଥି ପୁରା ମିଶି ଯାଇଛେ ଆଉ ମୁଇଁ ଡାଇରେକ୍ଟ ଇଟା ରାନ୍ଧିଛେଁ। ଦେଖୁନ୍, ଏଥି ମୁଇଁ ଏଛେନ୍ ପାଏନ୍ ଦେଇଦେଲି। ଆଉ ଇଟା ମାନେ ବେଶୀ ବହଲ୍ ହେଲେ ବି ଭଲ୍ ନି ଲାଗେ। ଇଟା ପୁରା ଡାଲି ଯେନ୍ତା ରହେସି, ହେନ୍ତା ରହେଲେ ପୁରା ମସ୍ତ ଲାଗ୍ସି। ଆଉ ଇଟା ସବୁବେଲେ ମିଲେନି, ଇଟା ଗୁଟେ ଗୁଟେ ଟାଇମ୍ନେ ମିଲ୍ସି। ଆଉ ଇ ଶାଗ୍ ମାନେ ସବୁ ଜାଗାରେ ବି ନି ପାତ୍, ଇଟା କିଣିକରି ଖାଏବାର୍ ଲାଗି ପଡ଼୍ସି ଟାଉନ୍ ମାନକେ। ଆଉ ସମସ୍ତେ ଜାଣିଛନ୍ କି ନି ମୁଇଁ ତ ଜାନିନି, ବାକି ତାର୍ ନାଁ ହେଲା ଚାଟି ଶାଗ୍ କି ଅଲଗା କାଣା କହେସନ୍ ଯେ ମୁଇଁ ଜାନିନି। ଆମର୍ ଆଡ଼େ ଚାଟି ଶାଗ୍ କହେସୁଁ। ତ ଅଲରେଡ଼ି ମୋର୍ ଶାଗ୍ ହେଇଯାଇଛେ। ଦେଖୁନ୍, ଏନ୍ତା ହିଁ ରହେସି, ଏନ୍ତା ହିଁ ରହେସି। ଇଟା ମୋର୍ ଶାଗ୍ ହେଇଯାଇଛେ ଆଉ ଇଟା ମୋର୍ ରେଡ଼ି ହେଇଗଲା।